ଜୁହାର, ଜୟ ମା ସମଲେଇ, ଜୟ କୌଶଲ। କେନ୍ତା କେନ୍ତା ଅଛନ୍ ସାଙ୍ଗମାନେ? ଭଲ୍ ଥିବେ ବୋଲି ମୁଇଁ ଆଶା କରୁଛେଁ, ଆମେ ବି ଭଲରେ ଅଛୁଁ। ତ ଚାଲୁନ୍, ଇଟା ଆଉ ଗୁଟେ ଦୁକାନକେ ଯିମା ଆମେ ବରପାଲିର, ଯେନ୍ଟା କି କିନି ବରପାଲିରେ ଫେମସ୍ ଦୁକାନ ଏ ସମ୍ବଲପୁରୀ ଶାଢ଼ୀ ଲାଗି, କୃଷ୍ଣ ମେହେର। ସେ ଦୁକାନକେ ଯିମା। ବହୁତ ଜଣ କହିଥିଲେ ବି କୃଷ୍ଣ ମେହେର ଦୁକାନକେ ଯିବାର୍ ଲାଗି, ଶୁନିଛୁଁ। ତ କେନ୍ତା ଅଛେ, କାଣା ଅଛେ କୃଷ୍ଣ ମେହେରର ସେନ୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ମାନେ ସେ ଦୁକାନରେ, ଚାଲୁନ୍ ଦେଖମା। ତ ଇଟା ଆମେ ପହଞ୍ଚି ଆସିଲୁନ, ଦେଖିପାରୁଥିବେ ଆପଣମାନେ, କୃଷ୍ଣଚନ୍ଦ୍ର ଶାଢ଼ୀ କେନ୍ଦ୍ର ଲେଖା ହେଇଛେ। ଯେତ୍କିଟା ଦୁକାନ ଅଛେ ସେମାନଙ୍କର ଏଇଟା। ଆଉ ବହୁତ ସୁନ୍ଦର ଅଛେ, ଦେଖିପାରୁଥିବେ। ପୁରା ବରପାଲି ନେ ଆଖରି ଆଖରି ମାନେ ଶେଷରେ ହିଁ ଅଛେ ଇ ଦୁକାନଟା। ଯେନ୍ତା ବରପାଲି ଆଡ଼ୁ ଯେନ୍ତା ଯିବ କିନା ଭୁଜନି କୁଦିକି ଅଛେ। ତ ଦେଖୁନ୍, ଆମେ ପହଞ୍ଚି ଆସିଲୁନ, ଏଟା ଯାଉଛୁ ଆମେ ଭିତରକେ। ଆଉ ଶୁନବାର୍ ଲାଗି ମିଲିଛେ କି ଇନ ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ଥିସି ସମ୍ବଲପୁରୀ ଶାଢ଼ୀ ଲାଗି, ଯେନ୍ଟା କି ବହୁତ ବଢ଼ିଆ ଲାଗଲା ଆମକୁ, ତ ଯାଇକରି ଖୁସ୍ ଲାଗଲା। ଆଉ ଯେନ୍ ରେଟ୍ ଲେଖା ଥିସି କିନି ସେଟା ଫିକ୍ସ ଏ ପୁରା, ଚେନା ବି କମ୍ ନା ହୁଏ ସେନେ। କପଡ଼ା ବି ବହୁତ ବଢ଼ିଆ ବାହାରସି ଆଉ ଦାମ୍ ବି ଠିକ୍ ଅଛି। ତ ନିଶ୍ଚୟ ଯିବେ ଆପଣମାନେ ବି କୃଷ୍ଣ ମେହେର ଦୁକାନକେ, ମାନେ କୃଷ୍ଣଚନ୍ଦ୍ର ମେହେର ସମ୍ବଲପୁରୀ ବସ୍ତ୍ରାଳୟ। ତ ଆପଣମାନଙ୍କୁ ଦେଖଉଛୁଁ, ଏଟା ଭିତରକେ ଆମେ ଢୁକୁଛୁଁ। ଦେଖୁନ୍, ଯେନ୍ତା ଆମେ ପହଞ୍ଚିଲୁ କି ସେ ଭିତରେ ବହୁତଟେ ଭିଡ଼ ଅଛନ୍, ସମସ୍ତେ ଇଟା ସମ୍ବଲପୁରୀ ଶାଢ଼ୀ ଘିନି ଆସିଛନ୍। ତ ପହଞ୍ଚିଲୁ କି ଦେଖୁନ୍, ଏଟା ଜଣେ ଦେଖୁଥିଲେ ଫିକା ଫିକା କଲର୍, ମାନେ ଏନ୍ତା ଲାଇଟ୍ କଲର୍ ଘିନି, ବହୁତ ବଢ଼ିଆ ଲାଗ୍ସି। ଇଟା ନୂଆ ଟାଇପ୍ର କପଡ଼ା ମାନେ ଆସିଛେ, ତ ଭଲ୍ ଲାଗୁଥିଲା ଇ କଲର୍ ମାନେ, ଦେଖିପାରୁଥିବେ। ଏନ୍ତା କଲର୍ର ଶାଢ଼ୀ ମାନେ କାଣା ହେସି କି ଆମର୍ କୁଦିକେ ଟିକେ ନାଇଁ ମିଲିପାରେ ଏତ୍କି। ଆଉ ବରପାଲିରେ ପୁରା ଏକ୍ ସେ ଏକ୍ ଡିଜାଇନ୍, ନୂଆ ନୂଆ ଡିଜାଇନ୍ ମାନେ ତ ମିଲବାରଟା। ତ ହମର୍ ଆଡ଼େ ବି ବହୁତ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମାନେ ମିଲୁଛେ, ହେଲେ କିନି ଲାଇଟ୍ କଲର୍ ମାନେ ଟିକେ କମ୍ ମିଲସି। ତ ଦେଖୁନ୍, ଏଟା ଆଉ ଜଣେ ଦେଖୁଥିଲେ ଏଟା। ଦେଖୁନ୍, କଥା କଲର୍ ହେଇକିରି ମଝାତି ମସ୍ତ ପୁରା ଡିଜାଇନ୍ ବନେଇଛେ, ଦୁହି ଲୁକ ମନ୍ ଆସିଥିଲା ନ କପଡ଼ାଟା। ଆଉ କେତେଟେ ପୁରା ଦେଖୁନ୍ ସମ୍ବଲପୁରୀ କେତେଟେ ଶାଢ଼ୀ ଗଦା ହେଇଛେ ପୁରା, କେତନି କେତେ ପୁରା ସବୁଆଡ଼କେ ଭେଡ଼ ହେଇଛେ ପୁରା। ଏକ୍ ସେ ଏକ୍ ଡିଜାଇନ୍ ମାନେ ଆପଣମାନେ ଦେଖିପାରୁଥିବେ। ଭିଡ଼ ଯେତ୍କି ଅଛନ୍, ଆଉ କପଡ଼ାର ଭିଡ଼ ବି ହେତ୍କି ଅଛେ ସବୁଆଡ଼େ ପୁରା। ଦେଖୁନ୍, ଦେଖେଇ ଦଉଛେ ଆପଣମାନଙ୍କୁ ଦୁକାନକେ ପୁରା। ଯେନ୍ତା ପ୍ରକାରେ କହେବେ ହେନ୍ତା କପଡ଼ା ମିଲିଯିବା ଇନ, ମାନେ କି 700 ନୁ ନେଇକରି ପୁରା 10,000, 15,000, 20,000, କେତେ ହଜାର ତକ୍ ଇନ ଦେଖାସନ୍ ସମ୍ବଲପୁରୀ ଶାଢ଼ୀ ମାନେ। ଆଉ ଇ ଦୁକାନଟା ଫେମସ୍ ଏ ବରପାଲିରେ। ଦେଖିପାରୁଥିବେ, ଇଟା ଦେଖାଲା ଦେଖାଲା କପଡ଼ା ମାନେ ଇଟା ଏତ୍କି ଇନ ଥୁଆ ହେଇଛେ। ଯେତ୍କି ଦେଖଉଛନ୍ ହେତ୍କି ଚନ୍ତି ଚନ୍ତି ରଖୁଛନ୍, ମାନେ ସେ ଦେଖାଲା ମାନେ ବି ଦେଖେଇ ଦେଖେଇ ଅଥା ହେଇଯାଉଛନ୍, ଆଉ ଚନ୍ତିଲା ମାନେ ବି ଚନ୍ତି ଚନ୍ତି ଅଥା ହେଇଯାଉଛନ୍। ତ ବାକି ଆପଣମାନେ ବି ଦେଖୁନ୍ ସମ୍ବଲପୁରୀ ଶାଢ଼ୀ କେନ୍ତା କେନ୍ତା ଦେଖଉଛନ୍ ଯେ, ଏନ୍ଜୟ କରୁନ୍ ଆପଣମାନେ ବି ସମ୍ବଲପୁରୀ ଶାଢ଼ୀ ଦୁକାନକେ। ଇଠାନେ ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆଗକେ ଫେର୍ ଆପଣମାନଙ୍କୁ ଭଏସ୍ ଓଭର୍ କରମି। ବାବାରେ, ଏତେଟେ ସମ୍ବଲପୁରୀ ଶାଢ଼ୀ ଦେଖେଇ ଆନଲେ ଯେ, ଦେଖେଇ ଆନଲେ ଯେ, ମୁଇଁ ତ ପୁରା ସେନ କେନ୍ଟା ନେମି ଆଉ କେନ୍ଟା ନା ନିଏ ଲେଖେଁ ହେଇଗଲି ମୁଇଁ। ସବୁକେ ଦେଖିକରି ମୋର୍ ମା ଆଉ ମୁଇଁ ବାଛୁସୁଁ ଯେ, ବାଛୁସୁଁ ଯେ, ଇଟା ଦେଖଲେ ଇଟା ନେତୁ କେ ଘାଏ ମନ୍ କରି ପକେଇଛୁଁ। ତାପରେ ଫେର୍ ଶାଢ଼ୀ ଆନିକରି ଗଦେଇଲେ ଫେର୍ ଦୁସରାଟା ମନ୍ ଆସିଯାଉଛେ, ଫେର୍ ଆନି ଆଏଲେ ଫେର୍ ଦୁସରାଟା ମନ୍ ଆସିଯାଉଛେ। ଏନ୍ତା କରି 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 କିନି ପୁରା 2-2.5 ଘଣ୍ଟା ହେଇଗଲା ସେ ଦୁକାନରେ। ଏକ୍ ସେ ଏକ୍ କପଟା ନା କହ, ପୁରା ଆଖି ପୁରା ପିଥରେଇ ଯିବା ପୁରା ସମ୍ବଲପୁରୀ ଶାଢ଼ୀ ମାନଙ୍କୁ ଦେଖି ଦେଖି କରି। ଦେଖୁନ୍, ଇଟା ଦେଖୁନ୍, ଫିକା ଫିକା କଲର୍, ଲାଇଟ୍ କଲର୍ ମାନେ ଇଟା। ଇହାଦେ ଇଟା ନୂଆ ଚଲୁଛେ। ଆଉ ଏନ୍ତା କଲର୍ ସମ୍ବଲପୁରୀ ଶାଢ଼ୀ କିନି ମସ୍ତ ଦିଖ୍ସି ପୁରା ପିନ୍ଧଲେ। ଆଉ କଲରଫୁଲଟା ଟିକେ ହେତ୍କି ପସନ୍ଦ ନାଇଁ ଲାଗେ ମତେ। ତ ଏନ୍ତା ଟାଇପ୍ର କପଟା ଦରକାର ଥିଲା। ତ ଆମେ ଗୁଟେ ପସନ୍ଦ କଲୁ, ନେଇକରି ଆସ୍ଲୁ ସେନ। ଆଉ ଇ ଜାଗାନୁ ଆପଣମାନଙ୍କୁ ସମ୍ବଲପୁରୀର ସାର୍ଟ ପିସ୍ ମାନେ ବି ମିଲବା, ଆଉ ସୁଟ୍ ସିଲାବାର୍ ଲାଗି ବି ଏନ୍ତା ପିସ୍ ବି ସମ୍ବଲପୁରୀର ମିଲିଯିବା। ଆଉ ଇହାଦେକା ଯେନ୍ ସମ୍ବଲପୁରୀ ଶାଢ଼ୀ ଦେଖୁଛୁଁ, ଦେଖିପାରୁଥିବେ ଆପଣମାନେ, ଏଥି କାର୍ଟୁନ୍ ମାନେ, ପୁତଲି ମାନେ ବନିଛେ। ତ ଇ ଶାଢ଼ୀର ଡିଜାଇନଟା ବହୁତ ବଢ଼ିଆ ଲାଗଲା। ଆଉ ଦେଖୁନ୍, ଏନ୍ତା ପିସ୍ ମାନେ କିନି, ଏନ୍ତା ଶାଢ଼ୀ ପିସ୍ ମାନେ, ଗୁଟେ ଗୁଟେ ସମ୍ବଲପୁରୀ ଶାଢ଼ୀ ପିସ୍ ମାନେ କିନି ଏନ୍ତା ଡିଜାଇନ ବନିଥିସି ସେଥି, ଏତ୍କି ବଢ଼ିଆ କଲାକାରୀ ଥିସି। ତ ଗୁଟେ ଗୁଟେ ନ ହିଁ ପିସ୍ ଥିସି କେନ୍ କେନ୍ଟା, ଆଉ କେନ୍ କେନ୍ଟା ଅଲଗା ଅଲଗା କଲର୍ ମିଲି ଯାଏସି। ଆମର୍ ଇ ସମ୍ବଲପୁରୀ ଶାଢ଼ୀକେ କିନି ବହୁତ ମେହନତରେ ବନା ହେସି। ଟିକି ନିକି କରି ଟିକେ ଟିକେ କଥାକେ ଧ୍ୟାନ ଦେଇକରି ସେମାନେ ଯେତେବେଲେ ଶାଢ଼ୀ ବୁନୁଛନ୍ କିନି, କେନ୍ତା ହିସାବେ ବୁନୁଥିବେ ଦେଖିପାରୁଥିବେ ଆପଣମାନେ। ପୁରା ଦଗଦଗାନୁ ଜନା ବି ପଡୁଛେ, କେନ୍ଟା ବାଘ ଏ, କେନ୍ଟା ଭାଲୁ ଏ, କେନ୍ଟା ଛତା ଧରିଛନ୍, କେନ୍ଟା ସପ୍ତାପର ଚିହ୍ନା ଏ, କେନ୍ଟା ଫଲ୍ ମୂଲ୍ ଏ, ଏକ୍ ସେ ଏକ୍ ପୁରା ଶାଢ଼ୀ ଆପଣମାନେ ଦେଖିପାରୁଥିବେ। କେତେ ମେହନତରେ ସେମାନେ ବନଉଛନ୍ ଇ ଜିନିଷଟା। ସେଥିର୍ ଲାଗି ତ ଆମର୍ ସମ୍ବଲପୁରୀ ଶାଢ଼ୀଟା ଟିକେ ମହଙ୍ଗା ହେଇଥିସି ସବୁ ଶାଢ଼ୀ ମାନଙ୍କର୍ନୁ। ଆଉ ପୁରା ବଢ଼ିଆଟା ଆପଣମାନେ ଆନବେ ତ 9000, 10,000, 15,000 ନାଇଁ ଦେଲେ ପୁରା ଭଲଟା ନାଇଁ ମିଲି। ମାନେ ଶାଢ଼ୀ ଘିନବ, ଟିକେ ଭଲଟା ଘିନମି ବୋଇଲେ ତ 4-5 ହଜାର ଲାଗିଯାଉଛି। ତାହାରୁ ଟିକେ ଭଲ୍ ବୋଇଲେ 8000, ତାପରେ 10,000, 12,000, ଆଉ କେଜାନେ ଆଉ କେତେ କେତେ ହଜାରଟା ପିନ୍ଧୁଥିବେ ଯେ। ଆମେ ତ ଏତ୍କି ମହଙ୍ଗାରଟା ନିଏ ପିନ୍ଧୁ, 10,000 ଭିତରେ ଆମେ ପିନ୍ଧୁଛୁଁ। ତ ଦେଖୁନ୍, ଏକ୍ ସେ ଏକ୍ ଲାଇଟ୍ କଲର୍ ପୁରା। ଆଉ ଇଟା ଗୁଟେ ଶାଢ଼ୀ ଦେଖଉଥିଲି, ଦେଖୁନ୍, ଆମେ ଦେଖାବାର୍ ଲାଗି କହେଲୁ, ଦେଖ ତ ବଢ଼ିଆ ଲାଗଲା ବୋଇଲୁ ବୋଲିକି। ତ ଦେଖାଲି। ଦେଖୁନ୍, ଇ ଶାଢ଼ୀର ଡିଜାଇନଟା ଏକଦମ୍ ଛୋଟ୍ ଛୋଟ୍ ପୁତଲି ମାନେ ବନିଛେ ଭିତରେ, ଆଉ ତଲେ ବି ଦେଖୁନ୍ ବର୍ଡରରେ ବହୁତ ସୁନ୍ଦର ଡିଜାଇନ ଅଛେ। ତ ମସ୍ତ ଲାଗୁଥିଲା ପୁରା କପଟାଟା। ତ କପଟା କେନ୍ତା ଦେଖଲେ ବହୁତ ବଢ଼ିଆ ଲାଗ୍ସି, ଆଉ ଯେତେବେଲେ କପଟାଟା ପିନ୍ଧବ ନା, ପିନ୍ଧଲେ ତ ଆହୁରି ସୁନ୍ଦର ଆଏସି, ଚେହେରାର ଚମକ ଆହୁରି ଟିକେ ଅଲଗା ହେଇଯାଏସି ଯେତେବେଲେ ସମ୍ବଲପୁରୀ ଶାଢ଼ୀ ଆପଣମାନେ ପିନ୍ଧବେ। ତ ଦେଖୁନ୍, ଦେଖେଇ ନେଲି, ଭଲ୍ ଲାଗଲା। କେନ୍ତା ଲାଗଲା କପଟା ମାନେ ଯେ ଆପଣମାନେ କହେବେ, ଆଶା କରୁଛି ଆପଣମାନଙ୍କୁ ଭଲ୍ ଲାଗିଥିବା। ତାରପରେ ଫେର୍ ଆମେ କାଣା କଲୁ, ଆପଣମାନଙ୍କୁ ଦେଖଉଛେ ମୁଇଁ। ତାରେ କିଛି ଫଟୋ ମୁଇଁ ଖିଚିଥିଲି କପଟାର, ଦେଖିପାରୁଥିବେ। ଆଉ ଏଇଟା ସରଲା ଆମର ଘିନା ବିକା, ଆଉ କେନ୍ଟା ଆନଲୁ ଯେ ଆପଣମାନଙ୍କୁ ମୁଇଁ ନେକ୍ସଟ ଭିଡ଼ିଓରେ ଦେଖାମି। ତାରପରେ ଏଇଟା ଆମେ ବାହାରି ଆସଲୁ ଦୁକାନ ନୁଲେ, ଆଉ ଯାଉଛୁ ଆମେ ଏଥର ଘରକେ। ତ ଘରକେ ଯିବାର ଆଘନୁ ଇଟା ଟିକେ କିଛି କାହିଁ ନାସ୍ତା ଖାଇଦେମୁ ବୋଲିକରି ଅଟକିଲୁ ଇଟା। ତ ପଇଡ଼ ଥିଲା ସେ ଜାଗାନୁ, ପଇଡ଼ ପାନି ଟିକେ ପିଇମି ବୋଇଲି ମୁଇଁ ଏଟା। ଆଉ ମୁଇଁ ଗୁଟେ ଆଉ କାଣା କହେସନ୍ ଯେ ଆମର୍ ନିନି ଗୁଟେ ପିଇଲା ପଇଡ଼। ତାରପରେ ଦେଖୁନ୍, ପଇଡ଼ ପିଇ ସାଇଲୁ। ଆଉ ଇଆଡ଼କେ ଦେଖୁନ୍, ମା ବାପା ଘରେ ନାସ୍ତା କରୁଥିଲେ ଏମାନେ। ଇଆଡ଼େ ଥିଲା ଆଲୁ ଚପ୍, ଚାଉଲ୍ ବରା, ବିରି ବରା ସବୁ ଥିଲା। ଇଆଡ଼କେ କିନି ଫଲ୍ ମୂଲ୍ ଦେଖୁନ୍। ତ ଏଟା କିଛି ଏନ୍ତା ନାସ୍ତା ଖାଇଦେଲୁ। ଆଉ ପୁରା କିନି ମୋର୍ ହାଲତ୍ ଠିକ୍ ନାଇଁ ଥାଇ, ପୁରା ବାନ୍ତି କରିକିରି ବେଲେ ମତେ ଖାଇବାର୍ ଲାଗି ବି ମନ୍ ନାଇଁ ଲାଗୁଥାଇ। ଆଉ ଭୋକ୍ ବି ଲାଗୁଥିଲା, ଆଉ ଭାବୁଥିଲି ବି ବାନ୍ତି ହେଇଗଲା ଯେ କହିକରି। ତ ଦେଖୁନ୍, ଚାଉଲ୍ ବରା ଆଉ ଚଟନିଟା ଖାନା ହଉଛେ କାଗଜ ମୁହେଁ। ଆଉ ଟିକେ ଅଟକିଲୁ ଆମେ ଇନୁ, ଆମର୍ ପିନ୍ସି ଖାଇ ନା ପାରିଥାଇ, ତ ଟିକେ ଅଟକିଲୁ। ଦେଖୁନ୍, ଏଇ ରାସ୍ତାଟା ବଲାଙ୍ଗୀର ରାସ୍ତା ପୁରା ଡାଇରେକ୍ଟ। ଇଟା ସିଧା ଗଲେ ବଲାଙ୍ଗୀର ରାସ୍ତା ଏ, ଆଉ ସିଆଡ଼କେ ଗଲେ ଏଟା ସୋନପୁର ରାସ୍ତା ଏ। ତ ସେ ଛକ୍ ନ ଆମେ ଠିଆ ହେଇଛୁଁ, କେଁ ଛକ୍ କହେସନ୍ ତ ନାଇଁ ଜାନି। ହେ ଟିକେ ବାଗିର୍ ଅଟକିଲୁ ନା, ଖାନା ପିନା ନାସ୍ତାଟା ସରଲା, ଆଉ ତାରପରେ ଆମେ ପଲେଇ ଆସଲୁ ବରଗଡ଼। ତାର୍ ପରେ ଦେଖୁନ୍, ଆମେ ପଲେଇ ଆସ୍ଲୁନ ଇଟା ଖେଦାପାଲି ହସ୍ପିଟାଲ୍ ନିକେ। ଦେଖୁନ୍, ଡାକ୍ତରଟେ ଆସିଥିଲେ ବାଗି ଲାଗୁଛେ, ବହୁତଟେ ଭିଡ଼୍ ଥିଲେ ଖେଦାପାଲି ବାହାରେ। ଦେଖିପାରୁଥିବେ, ଇଟା ହସ୍ପିଟାଲର ବାହାରେ କେତେନିଟେ ପୁରା କାର୍ ମଟର ମାନେ ଲାଗିଥିଲା। ତ କେନ୍ତା ଲାଗଲା ଭିଡ଼ିଓଟା ଯେ କହେବେ। ଆଶା କରୁଛେଁ ଆପଣମାନଙ୍କୁ ସମ୍ବଲପୁରୀ କଲେକ୍ସନ୍ ଭଲ୍ ଲାଗିଥିବା କହିକିରି। ଯଦି ବଢ଼ିଆ ଲାଗିଛେ, ଲାଇକ୍ ଟେ କରବେ। ମୂଲରୁ ଶେଷ ଯାଏ ଭିଡ଼ିଓକେ ଦେଖବାର୍ ଲାଗି ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଫିର୍ ଗୁଟେ ନୂଆ ଭିଡ଼ିଓରେ ଭେଟ୍ ହେମା। ସେତେବେଲେ ରହିଲି ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୌଶଲ।